ଗାଇସ୍, କ୍ୟାମ୍ପରେ କେନ୍ତା ଦିନ କଟସି ତମକେ ମନକେ ବତାବି ଚାଲ। ତ ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଆମେ ଉଠି ଯିସୁଁ, 4 ବଜେ ଉଠି ଯିସୁଁ ଆମେ, ଆଉ ରେଡ଼ି ସେଡ଼ି ହେଇଯିସୁଁ ଆଉ ଯିସୁଁ ଆମେ ପିଟି କ୍ଲାସ୍। ଏଟା ଚାଲୁଛେ ଆମର୍ ପିଟି କ୍ଲାସ୍। ପିଟି କ୍ଲାସ୍ ସରଲା ହେଲେ ଆମର୍ ବ୍ରେକଫାଷ୍ଟ ହେସି। ତାପରେ ଆମେ ବାହାରି ଯିସୁଁ ୟୁନିଫର୍ମ ପିନ୍ଧିକି କ୍ଲାସ୍। ଏଟା କ୍ଲାସ୍ ଟାଇମ୍ ଏ, ବହୁତ ଝୁମା ଲାଗ୍ସି ଗାଇସ୍, ବିଶ୍ୱାସ କର ପୁରା। ଫିର୍ କ୍ଲାସ୍ ସରସି, ତାପରେ ଆମେ ଯିସୁଁ ଲଞ୍ଚ। ଲଞ୍ଚ ସରଲା ବାଦ ଟିକେ ରେଷ୍ଟ କରମୁ ନି କରମୁ, ଫିର୍ ଆମକେ ଡାକି ପକାସନ୍ 9 ବାଟାଲିୟନ ବାଲା ମାନକେ କି ତମକେ ଡକରା ହେଇଛେ କହିକିରା। ତ ଆମେ ଫିର୍ ଝୁମାସରେ ଉଠି ଉଠି ଯିସୁଁ। ତ ଦେଖ, ସବକର୍ ହାଲତ କେନ୍ତା ହେଇଛେ ଯେ ସମସ୍ତେ ପୁରା ଝୁମା ଝୁମା। ଫିର୍ ଆମର୍ ଇଭିନିଂରେ କ୍ଲାସ୍ ହେସି, ପ୍ରାକ୍ଟିକାଲ କ୍ଲାସ୍। ପ୍ରାକ୍ଟିକାଲ କ୍ଲାସ୍ ସରଲା ବାଦ ଇଟା ଆମର୍ ଟିକେ ମସ୍ତି ଚାଲିଛେ 9 ବାଲା ମାନକର୍। ତ ଇଟା ହେଦିନ ଥିଲା ବଡ଼ା ଖାନା। ତ ଦେଖ, ହେଦିନ ପ୍ରୋଗ୍ରାମ ଥିଲା, ସମସ୍ତେ କାନ୍ଦି ପକଉଛନ୍ ପୁରା, ସ୍ୟାଡ୍ ବାଲା ଗୁଟେ ଟ୍ୟୁନ୍ ବଜଉଥିଲେ ତ କାନ୍ଦି ପକଉଛନ୍। ତ ଆଜି ଲାଗି ଏତ୍କି ଥିଲା। କେନ୍ତା ଲାଗଲା ପ୍ଲିଜ୍।